ଆମକୁ ଲାଗିଗଲାନ। ହେଥିର୍ ଲାଗି ଆମେ କେନେ ଭୋଗ୍ ମିଲୁଛେ ଯେ ଖୋଜୁଛୁ। ଆଉ ଆଦେ ପାଇଯାଇଛୁ ଭୋଗ୍ ଜାଗା। ଚଲ ଦେଖାମା କେନ୍ତା କେନ୍ତା ମିଲୁଛେ ଯେ। चलो भाई, देखो अब मैं क्या करता हूँ। ଭୋଗ୍ ପାଇଯାଇଛୁ, ଆଉ ଏଖେନ୍ ଖାଉଛୁଁ। ବହୁତ ମଜା ଲାଗୁଛେ। ବହୁତ ଭୁକେ ଦୁଃଖେ ଥିନୁ ଆଉ ପାଇଯାଇଛୁ, ଆଦେ ଦେଖି ପାରୁଥିବ। Oh my God! Wow! ଖାଇବାର୍ ଲାଗି ବି ମଜା ଲାଗିଯିବା, ପୁରା ମସ୍ତ ଦିଖୁଛେ। ଆଉ ମୋର୍ ମାମୁକେ ଟିକେ ଦେଖିଥ। ତେଲି ଇଟା ବାଗଡି ଫାଟକ ନା ମାମା? ହେଁ? ଇଟା ଆମକେ ବାଗଡି ଫାଟକ ଅଟକେଇ ଦେଇଛେ ପୁରା, ଆଉ ଟ୍ରେନ୍ ମାନେ କେନ୍ତା ଯାଉଛେ ଦେଖ, ଗୁଡ଼ଗଡ଼, ଗୁଡ଼ଗଡ଼, ଗୁଡ଼ଗଡ଼। ତ ଫେର୍ ଆମେ ଆସିଛୁଁ ମହାକାଲକେ, ଫେର୍ ଆମେ ବୁଲିକେ ଆସିଛୁଁ। ଆଉ ମାମା, ଏ ମାମା, ଆଉ ଏଖେନ୍ ମେଢା ବାହାରମୁ ଫେର୍ ଇନୁ ମହାକାଲନୁ ବାହାରି ସାରଲେ, ଆଉ ଫେର୍ ଭେଟ୍ ପଡ଼ମା। ଠିକ୍ ଅଛେ, ବାହାରଲେ ଫେର୍। ହ୍ୟାଲୋ ସାଙ୍ଗମାନେ, ଫେର୍ ଆମେ ଆଦେ ମହାକାଲନେ ଅଛୁଁ। ଆଉ ପଲେଇ ଆଇଛୁଁ, ଫେର୍ ଢୁକି ଯାଇଛୁଁ ମେଢା ଯିବାର ଆଗନୁ ରାସ୍ତା ପଡ଼୍ସି ବେଲେ। ଆଉ ପଛଆଡ଼େ ଦେଖିବାକୁ ତ ମସ୍ତ ଅଛେ ଜାଗା, ଦେଖ ପୁରା ଡିଜାଇନ୍ ମାନେ ମସ୍ତ ଅଛେ, ଆଉ ବୁଲବାର୍ ଲାଗି ବି ମସ୍ତ ଜାଗା ଅଛେ ପୁରା। ଆଉ ପଛଆଡ଼େ ତ ଦେଖୁଥିବ ପୁରା ମସ୍ତ ସିନ୍ ଅଛେ। ଆଉ ମେଢା ଯିବା ଉପରେ। ଆଚ୍ଛା, ଚଲ। ତ ମେଢାନେ ଭେଟ୍ ପଡ଼ମା। ମାମୁ, ଆଉ ଏଇଟା ମୋର୍ ମାମୁ ଲୋକମାନଙ୍କର ଫଟୋ ଖିଚିଛନ୍ ଇଆଡ଼େ। ବାବା। ମୋର୍ ଚୁଲ୍ କାନି ମାରିଛୁ। ଆଉ ଇଟା ଦେଖ ସବୁ ମୋର୍ ଭାଇ ମାନେ। କାଣା ପଟେ ପିଉଛନ୍ ଆମର ସାଙ୍ଗ ଗିରା, ଟିକେ ଦେଖି ପକ। ଆଉ ଦୁକାନ ନେ ତ ବସେଇ ଦେଇଛନ୍ ମତେ। ଆଉ ଏ ମାମୁ, ଦେଖ, ଷ୍ଟାଟସ୍ ଦେଇଦେଲେ। Coca Cola. ଆଉ ଗୋଟେ ଅରେଞ୍ଜ ଦବ। ଯାହା କହିଲେ, ଯାହା କହିଲେ ଏଖାନେ ଛାଡ଼। ମୋର୍ ମାମୁ ଆଦେ ଚୁଉଛେ। କୁକୁରଟାକେ, କୁକୁରକେ ଟିକେ ଦେଖ ଆମର। ମୁଇଁ ଏଇଟା ହଁ। ହଁ। ଗୁଦାବେ ଲେଖେ ଲାଗୁଛି। ଏ ମା। ଇଦି ଆସ, ଏନେ ଭ୍ଲଗ ବନାଅ। ଇଦି ନି ବନ ହୋ, ଇଦି ଏଖେନ୍ କନା ଆଗୁଆ ଚଲବା ଫିର୍। ଦେଖ, ଦେଖ, ଫିର୍ ଦେଖ। वाह, क्या सीन है! ପଇସା ଦେଲ କେନ୍ତି? ଆଖିର୍ ପାଏନ୍ ବି ତରା ତରା ହେଇଗଲା ନା ଲେଖେ ଲାଗୁଛେ। ଦେଲୁ କେନ୍ତି? ଆଉ ଯୋ, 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 ଚଲ, ଚଲ। କାନ୍ଦି ପକାଲେ ନା ଯୋ। ହଁ, ପୁରା ଏକ ନମ୍ବର। ସ୍ଲୋ, ସ୍ଲୋ ଚଲା ହେଲା। ଆଉ ଫିଲହାଲ ଆମେ ମେଢା ଲାଗି ବାହାରି ଯାଇଛୁ, ଆଉ ଦି ଗାଡ଼ି ମାଲ ମାନେ। ହଁ, ଆଦେ ରାସ୍ତା ଥି ଯାଉଥିନୁ ବେଲେ ଆମର୍ ସାଙ୍ଗରେ କେ କେନ୍ କେନ୍ ଟୁକେଲ ମାନେ ଡାକି ପକେଇଛନ୍, ସେଥିଲାଗି ସେମାନେ ଭାଗିଦେଲେ ନ। ଆଉ ମୋର୍ ମାମାକେ ଦେଖ, କେତେ ହ୍ୟାଣ୍ଡସମ୍ ହେଇକିରି ପୁରା ବାହାରିଛନ୍ ପୁରା। ଆଉ ମୋର୍ ମାମୁକେ ଦେଖୁଥିବ, ଗାଡ଼ି ଚଲଉଛନ୍। ଆଉ दिल जलेला तो बीड़ी खरीद लेवेला। क्या सोच है रे तेरी, मानना पड़ेगा। ଆଉ ତ ହ୍ୟାଲୋ ଗାଇସ୍, ମୋର୍ ମାମୁ ଦେଖୁଥିବ, ମୋର୍ ଗାଡ଼ି କେନ୍ତା ଧୁଇ ଦେଇଛେ ଯେ ପୁରା ନୂଆ ନୂଆ ଦିଶୁଛେ। ଇଆଡ଼ୁ ଭଲ୍ ଦିଶବା, ରହ, ଇଆଡ଼ୁ ଦେଖଉଛେ। ଦେଖ, ମୋର୍ ଗାଡ଼ି କେତେ ନୂଆ ନୂଆ ଦିଶୁଛେ। ଆଉ ମୋର୍ ମାମୁ ହ୍ୟାଣ୍ଡସମ୍ ହେଇକିରି ବସି ଦେଇଛନ୍ ମୋର୍ ଗାଡ଼ି ଥି। ଆଉ ଦେଖ କେନ୍ତାଟା ଲଗେଇଛେ ଯେ। ଆଉ ତ ଏ ସାଙ୍ଗମାନେ, ଆମେ ଫାଇନାଲି ପହଞ୍ଚି ଯାଇଛୁ ମେଳାକେ। ଆଉ ବହୁତ ମଜା ଲାଗ୍ବା, ଦେଖି ପାରୁଥିବ ମେଳାରେ। ଆଉ ବହୁତ ଡିଜେ ବାଜୁଛେ ମସ୍ତ। ଆଉ ଚଲ, ଭିତର ଆଡ଼େ ପାର୍କିଂ ଲଗାମା ଗାଡ଼ିକେ। ଚଲ, ଚଲ, ଚଲ। ଆଉ ପହଞ୍ଚି ଯାଇଛୁ ଆମେ ଜାଗାକେ। ଆଉ ଯିବା ଏଖାନ୍ ଭିତରେ। ଯାଉଛନ୍ତି ନା, ବହୁତ ଦୁଃଖ ଦର କଥା ହେ। ଆମର ନୁ 10 10 ଲୁଟି ଯିବେ ଏଖାନ୍, ଦୁଇଟା ଗାଡ଼ିକେ 20 ଟଙ୍କା ଦେଲା ଏଖାନ୍। ଦେଖ ତ, କିଛି ଗୁଟେ କହ। ଏ ମା। ଏଟା ଦେଖିପାରୁଥିବ ପୁରା ମେଳାର ମେନ୍ ମନ୍ଦିରଟା ଉପରେ, ଆଉ ଫଟୋ ଫଟା ହଉଛନ୍ ଲୋକମାନେ। ଆଉ ମୋର୍ ମାମୁଁ ଆଜି ଇନ୍ କରିକରି ଆଇଛେ, ଦେଖ କେନ୍ତା ଦେଖୁଛେ ଯେ। ଦିଅ, ଦିଅ, ଦିଅ। ଜୁତା ଏରା ରଖିଦମୁ ଏଇନା। Oh my God! Wow! ମୋର୍ ମାମୁଁ ନଡ଼ିଆ କିଣବା ଲାଗି। ହଁ, ଏକ ନମ୍ବର, ଚଲ। ଚଲ, ଏଖନ ଉପର ଆଡ଼େ ଯିମା। ଦେଖି ପାରୁଥିବ ଗେଟ୍। ଯ ମାମା। ଆମେ ଖୋଲି ଖୁଲା ସାଇଡ୍ ଦେଲୁ ନା ଜୁତା। ମନ୍ଦିର୍ କେ ଦେଖି ପାରୁଥିବ, ପହଞ୍ଚି ଯାଇଛୁଁ ପୁରା ଉପର ଆଡ଼େ। ଆଉ ପଇସା ଦେଲୁ। କିଏ ପଇସା ଦେଲୁ? କିଏ? ଇଏ ବି ଯିବା ରେ, କାହିଁ ନେଇଛ? ଭିତରେ। ଯିବା। ହଁ, ଭାଇ, ଏଇଟା। ଆଉ ଆଜି ଆମର ନନି ଛୁଆ ମତେ ଦେଖା। ମାନେ କାଣା ନନି? କହିଦେ। ହାଁ? ଲଜେଇ ଗଲେ। ଆଉ ଲଜେଇ ଲଜେଇ ପଳାଲେ, ଆଉ ଦେଖୁଛ, ଏଆଡ଼େ ବସିଥିଲେ। ଛାଡ଼, ଏଖେନ୍ ଟିକେ ପୂଜା ଟିକେ କର୍ମା ଭାବୁଛି। ଆଉ ପିଲା ଦର୍ଶନ କରିକି। ନଡ଼ିଆ ଫଟେଇ ନି ପାରବାର୍ ଥରେ ଏତେ ଦିଦି। ତ ଦେଖି ପାରୁଛ ପୁରା ମେଳାର ଉପର ଆଡୁ କେନ୍ତା ଦିଖୁଛେ ଯେ। ଛାଡ଼ ତୁଇ ଛପରିଆ ଖସରି। କୁଡ଼େ, କୁଡ଼େ? ନାଇଁ, ନାଇଁ, 10, 10। ଏ, ଗୁଜା, ପଡ଼ା ପଡ଼ି। ନାଇଁ ଭାଇ, 10, 10 ବାଲା ଅଛି। 10, 10, 10 ଟଙ୍କିଆଟା ଦିଅ, ଏଖେନ୍ ଫିଲହାଲ ପଇସା ନିଛ। ଫିଲହାଲ ପଇସା ନାଇଁ ନ। ହଁ, ମୋର୍ ମାମୁଁ। कौन है ये लोग? कहाँ से आते हैं ये? ବହୁତ ପଇସା ଦେଇଛେ, ନିଆ ନି। ପଇସା ନି ଥିବା ବୋଲେ। ନି ଦାଦା, ତମେ ଯେନ୍ଟା କହୁଛ, କେତେ ଖଣ୍ଡ ମାସେ ଜାଣିଛୁ? କିନ୍ତୁ ଆମେ ପିଲା, ଆମେ ଜିମ୍ମେଦାରୀ ବାଲା ପିଲା। ଏ, ଟୁକେଲ ଗୁଡ଼ା ଶୁଣେ ଥିଲେ ଖାଲି ପାସ୍। ହଁ, ଏଇଠି ମଜା ମସ୍ତି। ଆକୁରେଟ କଥା। ଇଟା ହେଇଗଲା, ଲେକିନ୍ ମୁଇଁ କଣ ଲାଗେ ଫାଲତୁ ରଖିଦେ, ତାଙ୍କ କେତେ ନସିଗଲା କହିଲେ ଦେବୁ। ହଁ। ନାଇଁ ଗୋ। ମୋର ସେଟା ଦେଇଦିଅ। ଲୁକ ବା। ହଁ। ଏ, ଗଦ୍ଦାରୀ କରବେ। देखा आपने लापरवाही का नतीजा है। ତ ହ୍ୟାଲୋ ସାଙ୍ଗମାନେ, ଆମେ ମେଳା ବି ବୁଲି ସାରି ଦେଲୁନ, ଆଉ ପଛଆଡ଼େ ଦେଖୁଥିବ, ଏଖେନ୍ ଏଇଟା ସରଲା, ଏଇଟା ବାହାରଲୁ ଏଖେନ୍, ଆଉ ପୁରା ଉମା କୁକୁର, ଆଉ ଏଇଟା ହେଲା ଆଶିଷ କୁକୁର, ଦୁଇଟା ଖାଉଛନ୍ ଏଇଟା। ଆମର ନିଏ ମିଲେ, ଆଉ ମାନେ କୁଟି ସାରି ଦେଲୁନ। ଆମକେ ନିଏ ମିଲେ। ଏ ହଁ, ଶିକାର ଖା।